ଆକ୍ଚୁଆଲି ଯେନ୍ ଥାପଡ଼ ମାରଲା ବେଲକି କ୍ଲିପ୍ ଅଛେ ନା? ଜୁହାର ଗୋ ମା ତୁର୍କିଆ। ଆଉ କହ। ତ hey guys, welcome back to the our channel, The Same Rider. ନି, ସେ OD15 rider କି ନୁହେଁ, ଛାଡ଼, ମୁଇଁ ଆଜକା ଏଠି ବନଉଛୁଁ। ତ ଆମେ ଆଇଛୁଁ ଗୁଦଗୁଦା ୱାଟରଫଲ୍ ପିକନିକ୍ କରି। ଆଉ ସବୁ ପଲେଇ ଆଇଥିଲେ ଆଗେ, ମୁଇଁ ଆଉ ଶମ୍ଭୁ ଲେଟ୍ ଆସ୍ନୁ। ମୁଇଁ ବ୍ଲଗ୍ ଷ୍ଟାର୍ଟ ବି ନି କରି, ଆସିକରି ଇନେ କରୁଛେଁ। ଆଉ ରଜତ କାକା ଗାଧି ଯାଇଛନ୍, ଗାଧୁଛନ୍। ବ୍ଲଗ୍ ଏଖେନ୍ ଷ୍ଟାର୍ଟ କରିଛେଁ, ତାପରେ ଦେଖୁଁ ଆଗକେ। ଶମ୍ଭୁ ସେନେ ଅଛେ, ଶମ୍ଭୁ ଛାଡ଼ି ଦେଇଛନ୍ ସେନେ, ମାନେ ବ୍ଲଗ୍ ଷ୍ଟାର୍ଟ ହିଁ କରା ନି, ତ ଏଖେନ୍ ଷ୍ଟାର୍ଟ କରା ହଉଛେ। ତ ମେବି 2 ବାଜେ, 2 ନୁ ଏତକା ହେଇଗଲାନ, ଆମେ 2 ବଜେ ଆଇଛୁଁ। ଆଉ ସବୁ ଘରର୍ ଲୋକରେ ଆଗେନୁ ପଲେଇ ଆସିଥିଲେ ନ, ଆମେ ଲେଟ୍ ଆଇଛୁଁ। ଦେଖୁଁ ଆଗକେ। ଆଉ ଆମର୍ ଇ କୁଚିଣ୍ଡା ସାଇଡ଼୍ର ସବୁ ତ ଜାନିଛ, ଗୁଦଗୁଦା ଦେଖିଛ, ବାହାରର୍ ଯେତ୍କି ବି ଦେଖୁଛ, ଆସ୍ବ ଇନକେ, ରେକମେଣ୍ଡ ଅଛେ, ହାଇଲି ରେକମେଣ୍ଡ ଏରିଆ, ଆସ୍ବ ବୁଲି। ଆଉ ଥରେ ୱାନ୍ ଟାଇମ୍ ଭିଜିଟ୍ କର। ଗାଧି ସାରିକିରି ସେଠି ଗଲେ ତୁମକୁ ଦେଖଉଛେଁ ଆଉ ସିନ୍। ଇଟା ରଜତ କାକା କେନ୍ତା ଗାଧବାର୍ ଜାଗା ନେ କେନ୍ତା କରୁଛେ। ମାର ଏକା ବରଫ ପଡ଼ିଛେ କେଁ ସାମନା ଆଡ଼େ? କେତେ ଡିଗ୍ରୀ? ମାର ବୁଟ୍ଟେ। ନି ହଏ। ପଲେଇ ଆସ ଏନ୍ତା ହେଲେ ବାହାରିକିରି। ଗାଧି ଦେଲ। ଏନ୍ତା କହେସି। ଭିଡ଼ ଚେକ୍ କର, ଭିଡ଼। ବହୁତ ଲୋକ୍ ଆଇଛନ୍ ପିକନିକ୍। କାକା ବୁଡ଼ ମାରିକିରି ପଲେଇ ଆସଲେ। କାକା, ଗାଧଲ କି ନି ଗାଧି? ଗାଧଲି। ଗାଧି ଲେଖା ଲାଗୁଛେ ମତେ। ପାଏନ୍। ପୁରା ସେ ମାଇନସ୍ ବାଲା ହେ ପାଏନ୍। ୱାଟରଫଲ୍ଟା ଆଗ ଦିଅଛେ, ଦେଖଉଛେ ତମକୁ ମୁଇଁ। ଏନେ ସବୁ ଭୋଜି କରୁଛନ୍ ଆଉ। ଆଇନ ନି ଠଲ୍ଲା ଘୁମୁଛୁଁ, ଆମର୍ ପାର୍ଟିରେ ସେ ଦିଅଛନ୍ ଆର ସାଇଡ୍। କେତେ ଟାଇମ୍ ହେଲାନ? ଟାଇମ୍ ମୋବାଇଲ୍ ତ ଅଫ୍ ଅଛି। 2:48। ଯିବାଟା ମାନେ 5 ବଜେ ଯିବା ନା? ହଁ, ଆମରଟା କେତେ ଦୂର? ପାଖେ ତ ଅଛି। ଲଣ୍ଡେ ଓପନ୍। ଆମେ ଗଲୁ ବୋଇଲେ ସେ ଯାଉଥା। ହଁ, ସେ। ଅରେ ଆମକୁ ହେ ଟାଇମ୍ ନେ ସେ ତିନିଟା ଓଭରଟେକ୍ ମାରୁଥିଲେ। ବଡ଼ ଦରିଆ। ହଁ, ହଁ। ହେ ଟାଇମ୍ ନେ ଆମକୁ ଭେଟଲା ବୋଇଲେ କାଣା? ଆମେ ଏଇ ଫାଲୁ ଓଭରଟେକ୍ କରୁଛୁଁ, ସେ ସିଆଡ଼ୁ ଆସୁଥିଲା। ଶୁଭମ। ବାକି ୱାଟରଫଲ୍ଟା ସାମ୍ନା ଦିକେ ଚେକ୍ କରୁଛୁ। ସେ ପୁରା ସାମ୍ନା ନେ ପୁରା କହୁଥାଏ ତ ଦେଖିକିରି। ତାକୁ ଦେଖିକିରି। ଆଉ ଗୁଟା ତୁମ ସେ ଗାନା ଗାଇକିରି କରିଦେଲା ବୋଲି ଦେଖ ତ କେନ୍ତା କହୁଛେ ପିଲାଟା ବୋଲିଥିଲେ। ୱାଟରଫଲ୍ଟା ଏଇନେ ଅଛି। କହୁଛେଁ। ଉପରକେ ଚଘମା କେଁ ଆଗା? ଉପରକେ ଚଘମା କେଁ? ଉପର? ହଁ, ଚલો, ଚଲୋ, ଚଲୋ, ଚଲୋ। ଦେଖାଯିବ କି? ପାପା ପଛରେ ଠିଆ ହଉଥିବ। ଏମିତି କର୍ଣ୍ଣର ଉଠା ସେଠି। ଓ, ରହ, ନଉଛେଁ। ମସ୍ତ ଥଣ୍ଡା ଥଣ୍ଡା ଲାଗୁଛେ। ରଜତ କାକା ପୋଜ୍ ଥି ଅଛନ୍ ପୁରା, କାଁ ଭିଡ଼ିଓ ବନେଇ ଦେଇକେଁ। A few moments later. ଛେଲ୍ର କଲିଜା ଖାଲି ଖାଉଛନ୍। ଭଲ ଲୋକ୍ ନୁହଁ, ପାପି ହଉତି। ପାପି ହବ। ନା, ସେ ଦୁନିଆନ ପୁଣ୍ୟ କରୁଥିବ। ଖାଇବ ବୋଲି ପଳେଇ ଆସ ସବୁ ଭିଉଅର୍ସ ମାନେ। ନାଉ। ଖାଇବ ବୋଇଲେ ପଲେଇ ଆସ ବୋଲସି। ଦେଖିକିରି ଆରେ ଥୁକ୍ ଥୁକା ଗିଲ କହ, ଖାଇବ ହେଲେ ପଲେଇ ଆସ, ଏତ୍କି ଦୂର ଆଇବାର କେ ସରିଯିବା ଏଇଟା। ଏଟା ପଜାରୁ ଦଉଛନ୍ ଖାଲି ଏନ୍ତାଟା। ସାମ୍ନା ଦି। ଆମେ ଖାଇବାର କଣ୍ଟିନ୍ୟୁ କରସୁଁ, ସବୁ ବଇଛୁଁ। ଖାନା ପିନା ଡନ୍। ଶମ୍ଭୁ, କାହିଁ ଯାଉଛୁ? ଆରେ କାଏଁ? କୁତୁବ ମିନାର ଚଢ଼ି। ଗୁଦଗୁଦାରେ ଆମର କୁତୁବ ମିନାର କେନୁ ପଲେଇ ଆଇଲା ବୋ? ନ୍ୟୁଜ୍ ଏ କାଣା କାଣା ତ ଲେଖା ହେଇଥିବା ହେନେ, ମୁଇଁ ବି ଜାନିନି, ଲେକିନ୍ ଅଛେ କୁତୁବ ମିନାର ବାକି ମିନାର ନୁହଁ, ମାନେ ଉପରୁ କିଛି ଦୃଶ୍ୟ ଦେଖବାର୍ ଲାଗି ଅଛି ଆଉ। କାଁ ଦୃଶ୍ୟ ଦେଖିବୁ? ଏଇ ଡାଲ ପତର ତ ଡେଙ୍ଗ ଟାନି ଅଛେ। ହେନେ ସାବନ ବର୍ଷା ପାନି ଉପରେ। ସାବନ ବର୍ଷା ବାଜୁଛେ ଯେ, ହେନକେ ଗଲା। ମାନେ ଯେଇ ନି ହେ ହେନକେ। ହେନେ ସାବନ ବର୍ଷା ପାନି ବର୍ଷୁଛେ। କେନ୍ତା ଦିଶୁଛେ ଦେଖିଛୁ ସାବନ ବର୍ଷା ପାନି? ନି ଜାନି ରେ ବାବୁ। ହେନେ ବନ୍ଦ କରିଦେଲେ କେନ୍ତା ହେବା ପାନିଟା? କାଣା ହେବା? କିଛି ନି ହେ। ରିଲ୍। ଦିଲ ଦରିଆ ବେ। ଆବେ ହେନ୍ତା ନି ଛତ ବେଟା, ତୁଇ କାଣା ହଉଛୁ? ବାବୁ କେ ଉଠା ରେ, ମୋର୍ ବାବୁ କେ ଉଠା। ବାବୁ କେ ଉଠା ବୋଲତେ ଯେ ନି ବଜଲା। ବାକି ଗୁଦଗୁଦାର ସିନ୍ ଇନୁ ଉପରୁ ଦେଖ ଆଉ ଭଲ୍ ଦିଶୁଛେ। ଇ ସରଗି ଗଛେ ମିନାରଟା ବନେ ତାହେଲେ ନି, ତାର ନାଁ ଥିନା ଉପରେ ଟାୱାର ଲେଖେ ବଢ଼େ ଅଛେ। ଗଛ ପତର କାଟି କୁଟା ଦେଇଥିଲେ, ଗଛ କାଟବାଟା ଠିକ୍ ନି, ଥଣ୍ଡା ଲାଗ୍ବା, ହେଁ, ଗରମ ଲାଗ୍ବା ଗଛ କାଟିଲେ। ଖରା ମାସେ, ଏଖେନ୍ ତ ବର୍ଷା ମାସେ ଛାଡ଼, ଶୀତ ମାସେ ଛାଡ଼। ଉପରକେ ଟିକେ ନଉଛୁ ଆଉ। ନଉଛେ ଶମ୍ଭୁ ମତେ ଆଉ ଉପରକେ। ଦହଲି ଯାଉଛେ ବୁଝା। ଉପରୁ ଭଲ୍ ଲାଗୁଛେ। ଶମ୍ଭୁ, ଇରି ଆତ ଟିକେ। ଶୁନ୍ କଥା ଟିକେ। ତୋତେ କିଛି ଜିନିଷ୍ ଟିକେ, ଗୋଟେ ଜିନିଷ୍ ଖରାପ ଲାଗଲା? କାଣା? ମଟନଟା ଟେଷ୍ଟ ନି ଥାଇ। ନି, ନି, ମଟନ କଥା ନି କହ। ଖାଇବା ପିଇବା କଥା ନି ଲାଗବା। ଅଲଗା ଥି। ଇନକେ ଆସିକିରି। କାଣା ଖରାପ ଲାଗବା ଆଉ, ଏକଲା କେହି ଆସବ ଜୀବନ ଥି। ହେତ୍କି ଖାଲି କହେବି, ଆଉ ବାକିଟା ବୁଝବ ଆଉ କାଣା କହେବି ଆଉ। ହଁ, ଆମରଟା ଫ୍ୟାମିଲି ପାର୍ଟି ଥିଲା, ଛାଡ଼, ଆଉ କାଣା କହେବି ଆଉ। ଆମେ କପୁଲ ତ। ଇନେ ଦୁଖାବା ନା, ଇନେ। ଇନେ ଦୁଖାବା, ଇନେ, ଇନେ। ବୁଆ, ଜବାନଟେ ପିଟି ଦେଲି। ଆଥର ଆଇଥିଲୁ ବୋଲେ, ଏଟା କାଠ ଡିଜାଇନ ନି କରାହେଇଛେ କେଁ? ଏଟା କାଠ ଥି ବନେଇଛନ୍ କେଁ ବୋଲୁଥିଲା ନା ଶମ୍ଭୁ? ଏଟା କାଠ ଥି। କାଠ ଥି ବନେଇଛନ୍ କେଁ କହୁଥିଲା ବାବୁ। ଲେକିନ୍ ସିମେଣ୍ଟର କମାଲ ଏ। ଫିଲ୍ ମସ୍ତ ଆଉଛେ, ଥଣ୍ଡା ଥଣ୍ଡା, ମଜା ଲାଗୁଛେ। ଆଗ ମୁଇଁ ରିପେୟାରିଂ କରୁଥିଲି ବେଲେ ହେ ବାଟୁ କହୁଥିଲେ ଉପର କୁଣ୍ଡକେ ଚଢ଼ିକି ଦେବା। ଉପର କୁଣ୍ଡକେ ଚଢ଼ିକି ଦଉଥିଲେ। ମେ ବି। ମୁଇଁ ନୁହେଁ ଯାଏ ଉପରକୁ। ତୁଇ ଯାଇଛୁ ନା ଶମ୍ଭୁ? ତୁଇ ଯାଇଛୁ ଉପର? ହଁ, ଛୁଆ ଥିଲି। ଆଉ ବଡ଼ ହେଲି ବୋଲି କେହି। ୟୋ, ୟୋ, ଇଟାକେ ଦେଖ, ଇଟା ଚେକ୍ କର, ଚେକ୍ କର। ମାକଡ଼। କେନ୍ତା, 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 ଜୟ ବଜରଙ୍ଗବଲି। କେନ୍ତା ଚକଭା ଦେଖବ ହେଁ, କେନ୍ତା ଚକଭା ଦେଖବ ହେଁ, କେନ୍ତା ଚକଭା ଦେଖବ ହେଁ, କେନ୍ତା ଚକଭା ଦେଖବ ହେଁ। ସେନେ ଶୁନା ପାରୁଛ କି ନି, ତମର ନାନେ ଗୀତ ପଦେ ଗାଉଛେଁ। ଏ ଗୁରୁ। ଶୁଣୁଥାଅ। ହେଁ, ହେନ୍ତା କଥା ହେ। ଚଲ, ଚଲ, ଆଗଦି ଚଲ। ଅର୍ଜୁନ, ଅର୍ଜୁନ ଗଛ, ଅର୍ଜୁନ ଗଛ। ଭାଇ, ଆରେ ହେ କୁଣ୍ଡ ନେ ଆଘ ଗାଧୁଥିଲେ, ଡେଗୁଥିଲେ, ମୁଇଁ ଛୁଆଟେ ଥିଲି ବେଲେ। ଏନ ମାଛ୍ ଗୁରା କେନ୍ ଗଲା ଦିଶବାର୍ ନି। କେନ୍ କୁଣ୍ଡ? ହେ ଉପରେ ଗୁଟେ କୁଣ୍ଡଟେ ନି ଅଛେ, ହେନେ ଗାଧୁ। ହଇ, ହେନକେ ଯାଇକିରି ଗାଧୁଆ। ହେ ଉପରେ ଉପରେ ଯାଉଁ, ହେନେ ତ? ହେନେ କିରି ଯାଉଁ। ମାଛ୍ ଗୁରା ଦେଖା ନି ଦେବାରୁ କାହିଁ ଗଲେ? ଅଛନ୍, ଅଛନ୍, ଦେଖୁଛେ, ଦେଖୁଛେ, ଦେଖିଆ। ପାସ୍କେ ଦେଖିଆ। ମାଛ। ବଡ଼ ବଡ଼ ମାଛ। ଆରେ ହେଟା ହୋ, ହେଟା ହୋ। ଯେମିତି ଜାଡ଼ କରୁଛେ ହୋ। ଓ? ଜାଡ଼ କରୁଛେ। ଶୀତ କରୁଛେ। ସ୍ୱେଟରଟା ଡିକି ନେ ଛାଡ଼ିଦେଲି। ଟିକେ ଟିକେ ଥଣ୍ଡା କରୁଛେ, କାହିଁକି ଏନୁ ପାନି ଇଏ ହଉଛି ନା। ଇଏ ହଉଛି ନି, ପବନ ଦଉଛେ, ଧୁକା ଦଉଛେ, ବଲ ଧୁକା। साला, ये दुख काहे खत्म नहीं होता बे? କାଟା? ଧୁକା। କହ, ଆଉ କେ? ରିପିଟ କରି ନି ହବ ଏଟା। ଗୁଦଗୁଦା ଆସଲେ ଗୁଦଗୁଦାର ପ୍ରମାଣ ପତ୍ର କେନ୍ଟା ଜାନିଛ ତ? ମାନେ ଆଇଛୁ ବୋଲି ପ୍ରମାଣ ପତ୍ର। ଆଦେ, ଇଟା ଏ। Welcome to ଗୁଦଗୁଦା, आइए, आपका स्वागत है। ଇଟା ଏ। ଠିକ୍ ଅଛେ ତ? ହଁ, ଗୁଦଗୁଦାର ପ୍ରମାଣ। ଗୁଦଗୁଦା ଜଳପ୍ରପାତ। ମାନେ ଦେଖ ଶୁନ, ଗୁଦଗୁଦା ଆଇଛ। ଦେଖବୁ ହନୁ, ହନୁ, ହନୁ କି ମାକଡ଼, ମାକଡ଼। ଶୁନ, ଶୁନ, ଗୁଦଗୁଦା ଯେ ବି ଆସବ, ଇନେ ଫଟୋ ନି ହେଲେ, ମାନେ ଗୁଦଗୁଦା ଆସିକରି ଭ୍ୟାଲୁଲେସ୍। ନି, ପ୍ରମାଣ ପତ୍ର ନି ନ ତମର ପାଖେ ଆଇଛେ ବୋଲି। ଇଟା ହଉଛେ ପ୍ରମାଣ ପତ୍ର। ପ୍ରମାଣ ପତ୍ରର ଜାଗା, ଆଇଡେଣ୍ଟିଟି। ହଁ, ସାର୍ଟିଫିକେଟ। ମୁଇଁ ତ ଫଟୋ ଯୁଡ଼େ ଘିଚି ଦେସି, ବାବୁ ବଇଛେ ପ୍ରମାଣ ପତ୍ର ଲାଗି। ଦହି ବିକି, ଦହି ବିକି ଯାଉଛନ୍। ବାପା ଅଛନ୍, ବାପା ଅଛନ୍। ସୋ, ଆମେ ଦୁକାନୁ ବାହାରି ଜୁହାର ଗୋ ମା ତୋର ପ୍ୟାର। ଆଉ ଗୁଟେ କହ, ଆଉ ଗୁଟେ କହ। ପାଲ ପାଚି ଗଲାନ ବୋଲେ ଚାଲୁ ହେଇଗଲା। ଶମ୍ଭୁ ଜୁହାର ଗୋ ମା ତୋର ପ୍ୟାର ହଉଛେ। ଆଉ ବୋଲେ ଏତ୍କି ଏନ୍ତା ତନେ ପିଟବା, ମୋର୍ ମା ବୁଆ ଦେଖିକରି ମତେ କାଣା ଦେଖୁଛ ବାବୁ ବୋଇଲେ ମତେ ଲାଜ ଲାଗିଗଲା, ବିଶ୍ୱାସ କର ମା କସମ। ନାଇଁ, ଇଟା ନି, ଆମେ ତ ଇଟା ମନା ନି କରବା କି ତମେ ଇଏ ନି କର। ତମର ପର୍ସନାଲ ଝଗଡ଼ାଟା ପର୍ସନାଲ ନେ ରଖ। ଏନ୍ତା ମାନେ ଇଏ ନେ ପବ୍ଲିକ ପ୍ଲେସ୍ ନେ, ଏ ପୁରା ଧଡ଼ାମ କରି ତାର ଚଷମା ଭାଙ୍ଗିଗଲା, ଆକ୍ଚୁଆଲି ପଡଲା, ଭାଙ୍ଗିଗଲା। ଟୁକେଲ କେ ଉଡ଼େଇ କରି ଦେଲା, ଟୁକେଲ ଖେଚି ଦେଲା। ସଲିଡ ମାର ଦଉଥେନ, प्यार है ना, वो पूरा ठिकडी टेका, इसका टेका प्यार है। ଆଉ ଆକ୍ଚୁଆଲି ଯେନ୍ ଥାପଡ଼ ମାରଲାର ବି କ୍ଲିପ୍ ଅଛେ, ଲେକିନ୍ ମୁଇଁ ସେଟା ଏଡ୍ ନି କରେ, କାଟିଦେବି। କାଏଁ ଯେ ଜଣ୍ ଗୁଟେ ଟୁକେଲର ଇଜ୍ଜତ୍ ଏ, ଏନ୍ତା ଉଛଲାବାଟା ଠିକ୍ ନି। ସେଟା ଏଡ୍ ନି କରେ ମୁଇଁ। ବାକି ବେଲେ କାଏଁ ଯେ ଗୁଟେ ଜଣକର୍ ଇଜ୍ଜତ୍ ଉଛଲାବ, ଆମେ କାଟିଦେମୁ ସେଟା। ଆଉ ଏଡ୍ କରବା ଏନ୍ତା ଇଣ୍ଟେନସନ୍ ବି ଲାଗି ଭିଡ଼ିଓ, ମାନେ ଆମେ ଭିଡ଼ିଓ କରୁଥିଲି, ମୁଇଁ ଏନ୍ତା ବ୍ଲଗିଂ ଯେନ୍ତା କରୁଛେଁ, ଏନ୍ତା କରୁଥିଲି। ବେଷ୍ଟ ମୋର୍ ବ୍ୟାକ୍ ଆଡ଼େ ସେମାନେ ଥିଲେ, ଆଉ ମାନେ ଇଏ କରୁଥିଲେ, ଜଷ୍ଟ ହେନ୍ତା ହେଇ ଉଠିଗଲା, ଏଥିର୍ ଲାଗି ସେଟାକେ କାଟିଦେମୁ ସେ କ୍ଲିପ୍ଟାକେ। କାଣା ହେଲା? କାଣା ଉଠିଗଲା? ଏ ବୁଆ। ଧଡ଼ାମ ବଏଲା ଯେନ୍। ବତେଇଦେଲୁ ଏଇଟା। ଆଉ ଟିକେ ଯେ ବୁଝବ ବୁଝିଯିବ, ଆଉ ଯେ ନି ବୁଝବ କାଁ କରାଯିବା କହ। ଚାଲ, ଏତ୍କି କହିକିରି ଆମର୍ ବକ୍ତବ୍ୟକେ ଶେଷ କରୁଛୁଁ। ଭିଡ଼ିଓକେ ଲାଇକ୍ କରିଦେବ, ସେୟାର କରିଦେବ ଆଉ ଭଲ୍ ଲାଗ୍ବା। କମେଣ୍ଟ କରବ, କମେଣ୍ଟ। ଯଦି ତମେ କମେଣ୍ଟ କରବ, କମେଣ୍ଟ କଲେ ବି ମୁଇଁ ନି ଦିଏଁ ସେଟା। କାଏଁ ଯେ ବଏଲେ ଠିକ୍ ନି। ଆମର୍ ଘରର୍ ଲୋକ୍ ଆମକୁ ଏତ୍କି ଶିଖେଇଛନ୍, କେନ୍ସି ଟୁକେଲର ଇଜ୍ଜତକେ ଉଛଲାବାର୍ ନିନ, କି ଉଛଲଉନି ଆମେ। ହେତ୍କି ଶିଖେଇଛନ୍ ଆମକୁ। ଆଉ ଛାଡ଼, ଇ କଥା, ଇ ଟପିକ୍ ସାଇଡ୍ କରୁ। ଭିଡ଼ିଓ ଲାଇକ୍ କରବ, କମେଣ୍ଟ କରବ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ଆଉ ମଜାକ୍ ଥିଲା। 4.5K ହେବାର୍ ଲାଗି ବହୁତ ଜଲ୍ଦି, ଆଉ ମାନେ 4.5K ହେବା, ମାନେ ଆସୁଛେ, ମେ ବି 4.3K ଅଛନ୍, 3, ହଁ, 4316 ସବସ୍କ୍ରାଇବର୍ ଅଛନ୍, ରିସେଣ୍ଟ ଦେଖିଥିଲି। ତ ଜଲ୍ଦି 5K କର, ଏ ଜାନୁଆରୀରେ ଆମକୁ 4.5K କରିକି ଦେଖେଇ ଦିଅ। ତାପରେ ଜାନୁଆରୀ ପରେ କହିଦେବ। ମୋର୍ ବର୍ଥଡେ ଆଉଛେ ଫେବୃଆରୀ, ତାର୍ ଆଉଛେ ଫେବୃଆରୀ 18, ଇ ଫେବୃଆରୀ 18, ମୋର୍ ଆଉଛେ ଫେବୃଆରୀ 19। ତ ହେ ଟାଇମ୍କେ 5K କରିଦିଅ, 5K ଗୁଟେ ମାନେ ବର୍ଥଡେ ସ୍ପେସିଆଲ୍ ଦେଇଦିଅ ଆମକୁ। ଆଉ ଏତ୍କି କହିକିରି ବିଦାୟ ନଉଛୁଁ, ଆମର୍ ବକ୍ତବ୍ୟ ଶେଷ କରୁଛୁଁ। ବାଏ ବାଏ କରିଦେ ଟିକେ। ଇଟା କେନ୍ଟା କାଣା ଭରୁଛେ ଦେଖୁଛୁ କି ନି? ଟୁପି ଭରବାର କଥା। ହଁ। ଚାବି ଭରୁଛେ, ଚାବି ଭରି ଦେଇଥିଲା, ଦେଖଲ କେ? ଏକେନ୍ ଯେ ନି ପାଇଲେ ତୁ। ହଉ, ବାଏ।